ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କୁ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେଁ ବାଦାମ କତଲି। ବହୁତ ଟେଷ୍ଟି ଲାଗ୍ସି। ଆପଣ ତ ମାର୍କେଟରୁ ଖାଇଥିବେ କାଜୁ କତଲି, କିନ୍ତୁ ମୁଇଁ ନି ଜାନି କି ଆପଣ ବାଦାମ କତଲି ଖାଇଥିବେ କି ନି ଖାଇ, କିନ୍ତୁ ଥରେ ମୋର୍ ଷ୍ଟାଇଲରେ ବନେଇ କରି ଦେଖିବେ, ପୁରା ପରଫେକ୍ଟ ମାପ ସହିତ ମୁଇଁ ଆଜି ବତାବି। ଭିଡିଓକେ ପୁରା ଭାବେ ଦେଖିବେ, ସ୍କିପ୍ ନି କରବେ। ତ ଭିଡିଓ ଆମେ ଶୁରୁ କର୍ମା। ଶୁରୁ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ମୁଇଁ ଇନେ ଗୁଟେ ବାଉଲଟେ ନେଇଛେଁ। ଏବେ ମୁଇଁ ବାଦାମଟା ଏଡ୍ କରବି। ବାଦାମ ଏଡ୍ କରବାର ଆଗରୁ ଆପଣ ଯେନ୍ସି ବି ଗିନା ୟା ମେଜରିଂ କପ୍‌ରେ ଆପଣ ମାପି କରି ନେବେ। ତ ମୁଇଁ ଇନେ ମେଜରିଂ କପ୍‌ଟା ନେଇଛେଁ। ମେଜରିଂ କପ୍ ଅଛେ 250 ଗ୍ରାମର। ତ 2 କପ୍ ମୁଇଁ ଇନେ ବାଦାମ ନେଇଛେଁ। ଆଉ ବାଦାମକେ ଭଲ୍ ଭାବେ ଆପଣ ବାଛିଦେବେ। ମୁଇଁ ଇଟା ବାଛି କରି ନେଇଛେଁ, ଭଲ୍ ଭାବେ ବାଛି ଦେଇଛେଁ, କାଏଁଯେ କି ଯଦି ବି ଗୁଟେ ବି ବାଦାମ ଖରାପ ଥିବା ତ ଆପଣଙ୍କର ପୁରା ବାଦାମ କତଲିଟା ପୁରା ଖରାପ କରିଦେବା। ଆଉ ସେ ମେଜରିଂ କପ୍‌ରେ ମୁଇଁ ଇନେ 1 କପ୍ ଚିନି ନେଇଛେଁ। ଯେହେତୁ ଆମର୍ 500 ଗ୍ରାମର ଆମର୍ ବାଦାମ ଅଛେ, ତ ତାର୍ ଅଧା 250 ଗ୍ରାମର ଚିନି ଅଛେ। ଗୁଟେ ପ୍ଲେଟ୍‌ରେ ବାହାର କରିଦେବି, କାଏଁଯେ କି ଆମେ ସେଇ ମେଜରିଂ କପ୍‌ରେ ସବୁଟା ମାପି କରି ନେମା। ଆଉ ସେଇ ମେଜରିଂ କପ୍‌ରେ ମୁଇଁ ଅଧା ପାନି ନେଇଛେଁ, ଅଧା କପ୍ ପାନି ନେଇଛେଁ। ତ ଇଟା ସାଇଡ୍‌ରେ କରିଦେବି। ଆଉ ଇନେ ନେଇଛେଁ ମିଲ୍କ ପାଉଡର। ମିଲ୍କ ପାଉଡର ଅଛେ ଅଧା କପ୍। ତ ଯଦି ଆପଣ ଖାଇବାର ଚାମୁଚରେ ଯଦି ମାପବେ, ତ ସେଥିରେ 3 ବଡ଼ ଚାମୁଚ ଆପଣଙ୍କର ହେବା। ତ ଆମେ ମିଲ୍କ ପାଉଡରକେ ସାଇଡ୍‌ରେ କରିଦେମା। ଏବେ ମୁଇଁ ବାକି ସାମଗ୍ରୀ ଦେଖଉଛେଁ। ଇନେ ମୁଇଁ ଘି ନେଇଛେଁ, 2 ଚାମୁଚ ହେବା। ଆଉ ଇନେ ନେଇଛେଁ ଇଲାଚି ପାଉଡର। ଏବେ ଆମେ ଏତ୍କିଟା ସାମଗ୍ରୀରେ ଆମେ ବାଦାମ କତଲିଟା ବନାମା। ତ ମୁଇଁ ପହେଲା ଗ୍ୟାସ୍‌ରେ ପ୍ୟାନ୍ ଗୁଟେ ବସେଇ ଦେଇଛେଁ, ସେଥିରେ ବାଦାମଟା ଦେଇକରି ଆମେ ତାକେ ରୋଷ୍ଟ କର୍ମା। ତ ବେଶୀ ଟାଇମ୍ ଆପଣ ନି ଭାଜବେ ବାଦାମକେ, ଜଷ୍ଟ ଆମକେ ତାର୍ ଛିଲକାଟା ଉତରାବାର ଅଛେ, ତାର୍ ଛାଲିଟା ବାହାର କରବାର ଅଛେ। ତ ହାଲକା ଆପଣ ଲୋ ଫ୍ଲେମ୍‌ରେ ଆପଣ ବାଦାମକେ ଭାଜବେ। ଆଉ ଏନେ ଦେଖିପାରୁଥିବେ, ମୋର୍ ବାଦାମ ବି ଭାଜି କରି ରେଡି ହେଇଯାଇଛେ। ଆଉ ଯେନ୍ତା କି ମୁଇଁ ତାର୍ ଛାଲିଟା ବାହାର କରୁଛେଁ, ତ ଆସାନୀ ସେ ବାହାରି ଯାଉଛେ। ଆଉ ଥଣ୍ଡା ହେଲା ବାଦ ପୁରାପୁରି ସେଟା ଆସାନୀ ସେ ବାହାରି ଯିବା। ତ ମୁଇଁ ଗ୍ୟାସ୍ ବନ୍ଦ କରିଦେଇଛେଁ ଆଉ ଗୋଟେ ପ୍ଲେଟ୍‌ରେ ଇନେ ବାହାର କରିଦଉଛେଁ। ଯେତେବେଲେ ବି ଆପଣ ବାଦାମକେ ଭାଜବେ ତ ଲୋ ଫ୍ଲେମ୍‌ରେ ହିଁ ଭାଜବେ, ହାଇ ଫ୍ଲେମ୍‌ରେ ନି କରବେ, ନହେଲେ ଆପଣଙ୍କର ବାଦାମରେ ଯେନ୍ ବ୍ଲାକ୍ କଲର୍ ଆଏସି ନା, ବ୍ଲାକ୍ କଲର୍ ଆସବା ତ ମାନେ ବାଦାମର କତଲିଟା ବି ଭଲ୍ ନି ଦିଶେ, ତାର୍ ଲୁକ୍ ଭଲ୍ ନି ଆସେ। ତ ହାଲକା ମାନେ ଲୋ ଫ୍ଲେମ୍‌ରେ ହିଁ ଆପଣ ବାଦାମକେ ଭାଜବେ। ଆଉ ଦେଖୁଥିବେ, ଥଣ୍ଡା ହେଲା ବାଦ ମୁଇଁ ହାତରେ କ୍ରସ୍ କରିଦଉଛେଁ, ତ ଉପରର ଛାଲିଟା ଆମର ଆସାନୀ ସେ ବାହାରି ଯାଉଛେ। ମୁଇଁ ଆପଣକେ ଆଉ ଗୁଟେ ତରିକା ଦେଖଉଛେଁ। ଆପଣ ଗୁଟେ କଟନ୍ କପଡ଼ାଟେ ନେଇଯିବେ। ତ ମୁଇଁ ଇନେ ଗୁଟେ କଟନ୍ କପଡ଼ାଟେ ନେଇଛେଁ, ସେଥିରେ ବାଦାମଟାକେ ମୁଇଁ ଦେଇଦେବି ଆଉ ଚାରିଆଡ଼େ ବନ୍ଦ କରିଦେବି, ଗୁଟେ ପୋଟଲି ଟାଇପ୍‌ର କରିଦେମା। ଆଉ ଦେଖୁଥିବେ, ମୁଇଁ ଲକ୍ କରିଦେଲି। ଏବେ ହାତରେ ହାଲକା ହାଲକା ପ୍ରେସ୍ କରିଦେଲେ ଯିବେ ତ ଆସାନୀ ସେ ଆମର୍ ଛିଲକାଟା ବାହାରି ଯିବା, ଛାଲିଟା ବାହାରି ଯିବା। ତ ଦେଖୁଥିବେ, ମୁଇଁ ହାତରେ ଟିକେ ରଗଡ଼ି ଦଉଛେଁ, ଯେନ୍ଟା କି ବାହାରି ଯିବା ଆମର୍ ଛାଲିଟା। ତ ଭଲ୍ ଭାବେ ଆପଣଙ୍କର ଛାଲିଟା ବାହାରବାର କଥା, ନହେଲେ ଛାଲି ଯଦି ଆମର୍ ମାନେ ବାଦାମ କତଲିରେ ଯଦି ରହିଯିବା ତ ଭଲ୍ ନି ଦିଶେ ତାର୍ ଲୁକ୍। ଆଉ ଏନେ ଦେଖୁଥିବେ, ସବୁ ଛାଲିଟା ପୁରା ବାହାରି ଯାଇଛେ। ଥଣ୍ଡା ହେଲା ବାଦ ଆପଣ ଛାଲିଟା ବାହାର କରବେ ତ ବହୁତ ବଢ଼ିଆ କରି ବାହାରି ଯାଇସି। ଏବେ ମୁଇଁ ଗୁଟେ ବାଉଲରେ ବାହାର କରିଦେଇଛେଁ। ଏବେ ଇଟା ସାଇଡ୍‌ରେ କରି କରି ମୁଇଁ ଗୁଟେ ଗ୍ରାଇଣ୍ଡର ଜାରଟେ ନେଇଛେଁ, ସେଥିରେ ଆମେ ବାଦାମଟାକେ ଦେଇଦେମା। ବାଦାମକେ ଦେଲା ବାଦ ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ତ ଗ୍ରାଇଣ୍ଡିଙ୍ଗ ଆପଣ କେନ୍ତା କରବେ? ଆପଣ ଯେତେବେଲେ ବି ଚଲାବେ ତ ଅଫ୍ ଅନ୍, ଅଫ୍ ଅନ୍ କରି କରି ଚଲାବେ, ତ ଇ ଟାଇପ୍‌ର ଆପଣ ହେଇଯିବା ଆପଣଙ୍କର ବାଦାମଟା। ତ ଇଟା ସାଇଡ୍‌ରେ କରିଦେମା, ଗୁଟେ ବାଉଲରେ ଇଟା ବାହାର କରିଦେମା। ତ ଇନୁ ମୁଇଁ ଗୁଟେ ବାଉଲରେ ବାହାର କରିଦେଇଛେଁ। ଏବେ ଆମେ ନେକ୍ସଟ ପ୍ରୋସେସ୍‌ରେ ଯିମା। ତ ଦେଖିପାରୁଥିବେ, ମୁଇଁ ଇନେ ଗ୍ୟାସ୍‌ରେ ଚଢ଼େଇ ଦେଇଛେଁ ଗୁଟେ ପ୍ୟାନ୍‌ଟେ। ପ୍ୟାନ୍‌ରେ ମୁଇଁ ଚିନିଟାକେ ଏଡ୍ କରିଦେବି ଆଉ ଅଧା କପ୍ ଯେନ୍ ପାନି ନେଇଥିଲା, ପାନିଟାକେ ଇନେ ଏଡ୍ କରିଦେବି ଆଉ ତାକେ ଆମେ ମେଲ୍ଟ ହେବାର୍ ଲାଗି ଦେମା। ତ ଯେତେବେଲେ ବି ଆପଣ ଚିନିଟାକେ ଏଡ୍ କରବେ ତ ହାଇ ଫ୍ଲେମ୍ କରିଦେବେ, ତାକି ଯୋଉ ବହୁତ ଜଲ୍ଦି ଆମର୍ ଚିନିଟା ମେଲ୍ଟ ହେଇଯିବା। ଆଉ ଇନେ ଯେତେବେଲେ ଯେ ମେଲ୍ଟ ହଉଛେ, ମୁଇଁ ଯେନ୍ ନେଇଥିଲି ବାଦାମର ପାଉଡରଟା, ସେଥିରେ ମିଲ୍କ ପାଉଡରଟା ଦେଇ ଦଉଛେଁ, ଇଲାଚି ପାଉଡର ବି ଦେଇଦେବି। ଆଉ ଇନେ ମିଶେଇ ଦେବି। ଆମେ ମିଲ୍କ ପାଉଡରକେ ଜରୁର ଏଡ୍ କର୍ମା, କାଏଁଯେ କି ଆମେ ଯେନ୍ କିଣି ଆନସୁଁ ମାର୍କେଟରୁ ଆମେ କାଜୁ କତରି ହଉ ୟା ତ ବାଦାମ କତରି, ତ ସେଇ ଭଳିଆ ଟେଷ୍ଟ ଆନବାର୍ ଲାଗି ଆମେ ମିଲ୍କ ପାଉଡରକେ ଆମେ ଜରୁର ଏଡ୍ କର୍ମା। ଆଉ ଇନେ ଦେଖିପାରୁଥିବେ, ଭଲ୍ ଭାବେ ମୁଇଁ ମିଶେଇ ଦେଇଛେଁ, ଏବେ ସାଇଡ୍‌ରେ କରିଦେମା। ଆଉ ଇନେ ଆମର୍ ଚାଶନୀ ବି ରେଡି ହେଇଯାଇଛେ। ମୁଇଁ ପୁରା ଗୁଟେ ତାର୍ ନି କରି, କାଏଁଯେ କି ଆମେ ଯେତେବେଲେ ବି ପାଉଡରଟାକେ ଏଡ୍ କର୍ମା ତ ସେତେବେଲେ ଆମର୍ ଚାଶନୀ ପୁରାପୁରି ରେଡି ହେଇଯିବା। ତ ତ ଇନେ ଦେଖି ପାରୁଥିବେ, ଟିକେ ହାଲକା ହାତରେ ଚିପଚିପା ଲାଗୁଛେ। ତ ଏବେ ମୁଇଁ ଇ ଷ୍ଟେଜରେ ମୁଇଁ ପାଉଡରଟାକେ ଏଡ୍ କରିଦେବି ଆଉ ଧୀରେ ଧୀରେ କରି ଦେବେ, ଏକା ସାଙ୍ଗେ କେବେ ବି ନି ଦେବେ, ନହେଲେ ଆପଣ ମିଶାବାରେ ଦିକ୍କତ ହେବା, ପ୍ରୋବ୍ଲେମ୍ ହେବା। ତ ମୁଇଁ ଧୀରେ ଧୀରେ କରି ମିଲାତେଲ୍ ଯାଉଛେଁ। ଆଉ ଭଲ୍ ଭାବେ ମିଲାତେଲ୍ ଯିବେ ଆଉ ଗ୍ୟାସର ଆଁଚଟାକେ ଆପଣ ଲୋ ରଖିଦେବେ। ତ ମୁଇଁ ଗ୍ୟାସର ଆଁଚଟାକେ ଲୋ ରଖିକରି, ଦେଖୁଥିବେ, ସବୁଟାକେ ମୁଇଁ ଇନେ ଏଡ୍ କରିଦେଲିନ। ଆଉ ଏବେ ମୁଇଁ ମିଲେଇଦେବି। ତ ଯେତେବେଲେ ଆମେ ଏଟାକେ ମିଲଉଛୁ ନା, ତ ଚାସିନୀଟା ପୁରାପୁରି ଆମର ଯେନ୍ତା ଗୁଟେ ତାର ହେସି ନା, ସେଇ ଭଳିଆ ଷ୍ଟେଜ୍ ପଲେଇ ଆସବା ଏଥିରେ। ଆଉ ଯଦି ଆମେ ପହିଲାରୁ ଗୁଟେ ତାର କରିଦେମା, ତ ଇ ଷ୍ଟେଜରେ ଆମେ ଯେତେବେଲେ ପାଉଡର ଦେଇକରି ମିଲଉଛୁ ନା, ସେଟା ଆଉ ଗାଢ଼ା ହେଇଯିବା। ତ ଆମ ଯେତେବେଲେ ମାନେ ବାଦାମ କତରିଟା ବନାମା, ସେତେବେଲେ ବହୁତ ଟାଇଟ୍ ହେଇଯିବା, ଆମକେ ପିସ୍ କାଟବାର୍ ଲାଗି ଟିକେ ପ୍ରୋବ୍ଲେମ୍ ହେବା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ମିଶେଇ ଦେଇଛେଁ। ଆଉ ଇଟା ପୁରା ଲଗଭଗ ମିଶିଗଲାନ। ଏବେ ଆମେ କାଣା କର୍ମା କି ଇତାର ଉପରେ ଆମେ ଘିଟା ଏଡ୍ କରିଦେମା। ତ ମୁଇଁ ଇନେ ଦେଶୀ ଘି ନଉଛେଁ 2 ଚାମଚ। ତ ଘିକେ ଟିକେ ମୁଇଁ ମେଲ୍ଟ କରିଦେଇଥିଲି, ଆଉ ସେଟା ଦେଇଦେବି ଆଉ ଭଲ୍ ଭାବେ ମିକ୍ସ କରିଦେବି ଆମର୍ ବାଦାମ ସାଙ୍ଗେ। ଦେଶୀ ଘିଟା ଦେବେ ହେଲେ ବହୁତ ବଢ଼ିଆ ଲାଗ୍ସି। ଆଉ ଇନେ ଦେଖୁଥିବେ, ଘି ବି ଆମର୍ ଭଲ୍ ଭାବେ ମିକ୍ସ ହେଇଗଲାନ। ଆଉ ଦେଖୁଥିବେ, କଢ଼େଇରୁ ବି ଆମର୍ ବାଦାମଟା ଛାଡ଼ି ବସଲାନ। ଏବେ ଆମେ ଗ୍ୟାସଟାକେ ବନ୍ଦ କରିଦେମା। ଏଇଟା ପୁରାପୁରି ହେଇଗଲା। ଦେଖୁଥିବେ, ପୁରାପୁରି ଛାଡ଼ି ଦେଇଛି ଆମର୍ କଢ଼େଇରୁ। ତ ଆଉ ଆମେ ନି ପକଉ, ନହେଲେ ବେଶୀ ଗାଢ଼ା ହେଇଯିବା। ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେଲି। ଏବେ ମୁଇଁ ଗୁଟେ ଅଟା ଜରିଟେ ନେବି। ଯଦି ଆପଣଙ୍କର ପାଖେ କିଛି ପ୍ଲାଷ୍ଟିକ ଥିବା, ତ ପ୍ଲାଷ୍ଟିକ ବି ନେଇପାରବେ। ଆଉ ତାର ଉପରେ ଆପଣ ଟିକେ ଘି ଲଗେଇଦେବେ। ତ ମୁଇଁ ଇନେ ଘି 1 ଚାମଚ ଇନେ ଦେଇକରି ଗ୍ରୀସ୍ କରିଦେବି, ଚାରିଆଡ଼େ ଲଗେଇଦେବି, ତାକି ଆମର୍ ମିକ୍ସଚରଟା ମାନେ ନି ଲାଗ୍ବା କେନ୍ସି ଆଡ଼େ। ଆଉ ଏବେ ଆମେ ବାଦାମର ମିକ୍ସଚରଟା ଆମେ ଇନେ ଦେଇଦେମା ଜରି ଉପରେ। ଆଉ ତାକେ ଟିକେ, କାଏଁଯେ କି ଗରମ ଥିସି, ତ ହାତରେ ନି କରବେ, ନି ଚିଟକିବେ। ଆଉ ଜରିରେ ଆମେ ତାକେ ଟିକେ ଭଲ୍ ଭାବେ ଚିଟକି ଦେମା। ମୁଇଁ ଯେନ୍ତା କରୁଛେଁ ନା, ସେଇ ଭଳିଆ ଟିକେ ପ୍ରେସ୍ କରି କରି ଆମେ ଚାରିଆଡ଼େ ମିଶେଇ ଦେମା। ତ ଦେଖିପାରୁଥିବେ, ମୁଇଁ ଯେନ୍ ଭଳିଆ କରୁଛେଁ, ସେଇ ଭଳିଆ କରିଦେବେ। ତ ଇନେ ପୁରାପୁରି ରେଡି ହେଇଯାଇଛେ। ଏବେ ଟିକେ ଥଣ୍ଡା ହେଇଗଲାନ। ତ ମୁଇଁ ହାତରେ ଛୁଇଁ ପାରୁଥିଲି, ତ ମୁଇଁ ଜରିଟା ପଲଟେଇ ଦଉଛେଁ ଆଉ ତାର ଉପରେ ମୁଇଁ ବେଲା ପିଡ଼ାରେ ଟିକେ ବେଲି ଦେବି, ଟିକେ ହାଲକା ପ୍ରେସ୍ କରିଦେବି, ତାକି ଫ୍ଲାଟ୍ ହେଇଯିବା ହେଲେ ଆମେ ଡାଇରେକ୍ଟ ମାନେ ଆମେ ବାଦାମଟାକେ ସେପ୍ ଦେଇ ପାରମା। ତ ଇନେ ମୁଇଁ ଜରିଟା କାଢ଼ି କରି ବେଲା ପିଡ଼ାରେ ମାନେ ବାଡ଼ିରେ ମୁଇଁ ଘି ଟିକେ ଘସି ଦଉଛେଁ ଆଉ ଏବେ ମୁଇଁ ବେଲି ଦେବି। ତ ହାଲକା ହାତରେ ବେଲବେ, ଯଦି ବେଶୀ ମାନେ ଜୋର ଦେଇକରି ବେଲବେ ନା, ତ ବେଶୀ ପତଲା ହେଇଯିବା। ତ ହାଲକା ହାତରେ ବେଲବେ ଆଉ ଚାରିଆଡ଼େ ଗୁଟେ ସମାନ ରହିବାର କଥା, କେନ୍ସି ଆଡ଼େ ମୋଟା ନା କେନ୍ସି ଆଡ଼େ ପତଲା ରହିବାର କଥା। ତ ଏବେ ମୁଇଁ କାଟିଦେବି ଆଉ ସାଇଡଟା ଟିକେ ବାହାର କରିଦଉଛେଁ, କାଏଁଯେ କି ସାଇଜ ନାଇଁ ଥିଲା। ତାର ବାଦ ଆମେ କତଲିର ସେପ୍ ଦେମା। ତ ଇନେ ମୁଇଁ 1ରୁ 1.5 ଇଞ୍ଚ ଭିତରେ ମୁଇଁ ମାନେ କାଟି ଦଉଛେଁ। ତ କତଲିଟା ଟିକେ ଛୋଟ ସାଇଜ ଥିଲେ ନା ଭଲ୍ ଲାଗ୍ସି, ଯେନ୍ତା ମାର୍କେଟରେ ଆମର୍ ମିଲସି ନା, ସେଇ ଭଳିଆ। ତ ଏଇଟା ଗୁଟେ ସାଇଡଟା କାଟି ସାରି ଦେଇଛେଁ, ଏବେ ଆର ସାଇଡଟା ମୁଇଁ କାଟୁଛେଁ। ତ ଦେଖିପାରୁଥିବେ, ଟିକେ ଟାଣ ହେଲାନ, ଆଉ ଇନେ ଦେଖୁଥିବେ, ମୁଇଁ ପୁରାପୁରି କାଟି ସାରି ଦେଇଛେଁ। ଆଉ ଦିଶୁଛେ ନା ପୁରା ମାର୍କେଟ ଭଳିଆ ଆମର୍ ବାଦାମ କତଲି। ତ ଏଇଟା ଏବେ ମୁଇଁ ପ୍ଲେଟରେ ବାହାର କରିଦେଇଛେଁ। ଆଉ ମୁଇଁ ଏବେ ଆପଣକେ ଦେଖଉଛେଁ ଆମର୍ ବାଦାମ କତଲି କେନ୍ତା ହେଇଛେ। ତ ଦେଖିପାରୁଥିବେ, ତାର୍ ସାଇଜ ବି ପୁରା ପରଫେକ୍ଟ ଆସିଛେ ଆଉ ଖାଇବାରେ ବହୁତ ଟେଷ୍ଟି ଲାଗିଥିଲା। ଆଉ ପୁରା ଦେଖୁଥିବେ, ପୁରା ମାର୍କେଟ ଭଳିଆ ପତଲା ବି ଅଛେ। ମୁଇଁ ବେଶୀ ମୋଟା ନି କରି, ମାର୍କେଟରୁ ଆମେ ଯେନ୍ କିଣି ଆନସୁଁ, ଯେନ୍ତା ଥିସି ନା, ଯେତ୍କି ପତଲା ଥିସି, ପୁରାପୁରି ସେଇ ଭଳିଆ ଅଛେ। ଆଉ ପୁରାପୁରି ମାର୍କେଟ ଭଳିଆ ଟେଷ୍ଟ ବି ଲାଗିଥିଲା। ମୁଇଁ ଆପଣକେ ଗୋଟେ ଭାଙ୍ଗି କରି ବି ଦେଖଉଛେଁ। ଆଉ ଇନେ ଦେଖିପାରିଥିବେ, କେତେ ସୁନ୍ଦର ଭାଙ୍ଗୁଛେ, ଇଟା ପୁରା ପରଫେକ୍ଟ ଏ। ତ ଆପଣ ବି ଘରେ ଟ୍ରାଏ କରୁନ୍, ବହୁତ ବଢ଼ିଆ ଲାଗ୍ସି। ଆଉ ଏ ଖରା ମାସେ ତ ବାଦାମ ବହୁତ ସହଜରେ ମିଲିଯିସି, ତ ଆପଣ ବି ଘରେ ଟ୍ରାଏ କରବେ। ତ ମୁଇଁ ଆଜି ରହିଲି, ମିଲମା ଫେର୍ ନୂଆ ଭିଡିଓ ସାଙ୍ଗେ। ବାଏ ବାଏ।